ବନ୍ଦ କର। ଚାବି ନେମି ଯେ ତମର ଚାବି ହେବା। ହାଁ? ଚାବି ନେମି ଯେ? ଚାବି ହେବା ଯେ। ମୋବାଇଲ୍ ଧର, ମୁଇଁ ଲକ୍ କରିଦେବି। ଦେଖ ତ। ବେଗ୍ ଫେର୍ ଆନିକରି ହଁ। ବନ୍ଦ କର। ହଁ? ବନ୍ଦ କାଁ କରି କରମି? କେନ୍ତା କେନ୍ତା ହେଲାନ। ଏ ମା ଗୋ, ସବୁ ତ ସେନ୍ତାଟେ ହୋ। ତାନୁ ଜିନ୍ଦାଟେ। କାଣା? ଉତରମି? ହଁ? 25 तारीख है, 25। आइए, लेके दे, आइए, लेके। କାଁ ବୋଇଲ ଯେ? ଇଟା ନୁ ଝିଲାଟା ଥିଲା। ଇଟା ଝିଲାଟା ଅଛି। କାଣା? ତାର କାତି ନାଇଁ। ଇଟା ମରିଗଲାନ। ମରିଯାଇଛନ୍ କେଁ ହୋ ସବ୍? ଜିଲାଟା ବେଲେ ତ ହେଟା ହେନ୍ତାଟା ନେବ, ହେଟା କଲାପିଆ, ତେଲପିଆ କି କାଣା? ବରଫ ଜୁରିଆ କେଁ ପଛେ? କ୍ୟା ନି ଆନଲା ରେ? ଜିଲାଟା ଖାଲି ହେ ଦୁଗୋ ଥି ଅଛି। ଇ ଲାଲ୍ ଲାଲ୍ ଯେନ୍ ଦିଶୁଛେ ଇଟା ନେ। ପୀରଗାଁવ ମାର୍କେଟ ନୁ ଭଲ୍ ମାଛ ନାଇଁ ମିଲଲା ଯେ, ଏଟା ଭନପୁରୀ ମାର୍କେଟ କେ ଯାଉଛୁଁ। ଚାଲୁନ୍ ଦେଖମା, ଭଲ୍ ମାଛ ମିଲବା ବେଲେ ଆନମା ଏନୁ। ଦେଖୁନ୍ କେନ୍ତା ଛୋଟ୍ ଛୋଟ୍ ମାଛ୍ ଅଛେ। ତାପରେ ଟବ୍ ମାନକେ ବଡ଼୍ ବଡ଼୍ ଝୁରି ମାନେ ଛାଡ଼ିକରି ରଖିଛନ୍। ପୁରା ଭଲ୍ ଭଲ୍ ମାଛ୍, ପୁରା ଝିଲା ମାଛ୍ ମାନେ ରଖିଛନ୍। ସଫା ଦିଶୁଛେ ମାଛ୍ ମାନେ ଆର୍ ଭଲ୍ ଭଲ୍ ଟା ଅଛେ। ଦେଖବାର୍ ଲାଗି ବି ସୁନ୍ଦର୍ ଦିଶୁଛେ। କେନ୍ତା କାଟୁଛନ୍ ଦେଖ। ପୁରା ତାକର୍ କାଟବାର ଅଭ୍ୟାସ ହେଇଗଲାନ ଯେ ବଢ଼ିଆ ସେ କାଟି ଜାନିଛନ୍ ସବୁ। ଛୋଟ୍ ଛୋଟ୍ ମାଛ୍ ବି ଅଛେ, ସବୁ ପ୍ରକାର ମାଛ୍ ରଖିଛନ୍। କାଁ ଦେଖୁଛ? ଓ କରିଶ୍ମା, କାଁ ଦେଖୁଛ? ରୋହା। 140 ଟଙ୍କା। ଇନ ରୋହା ବସନ୍, ରୋହିକେ। ଝିଲା ମାଛ୍ କାପ୍ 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 କରୁଛେ। 115। आधा किलो बोलो ना, रोहा। आधा किलो सुपर ले। कितना? 120 ना, 100 तक। छोटा करो ना, ज़्यादा हो जाएगा। नहीं, छोटे से भी ले जाओ। वो कौन सा है? वो भी रोहा है। है ना, है? वो भी रोहा ही मछली है। दे दो फिर उसे। देखने में अलग अलग दिखता है। ये वाला दो। हाँ। बड़ भी नहीं पड़ा, 80 के है। नमाजा। काटो। 80, 80। काट दो, लेकिन बीच में मत काटना, ऐसे गोल गोल करना। ये गोल ही काटिए। ଯା ବୁଢ଼ୀ ମାନୁ ଧନିଆ ପତର୍ ଆରୁ ଅଦା ଘିନଲୁ। ମାର୍କେଟ ନୁ ଘିନି ଘୁନାରି ଆସ୍ଲୁ ଆରୁ ଘରକେ ପହଞ୍ଚି ଗଲୁ। ଚାଲୁନ୍ ମାଛ ଘରକେ ଯାଇକରି ରନ୍ଧା ବଢ଼ା କର୍ମା ସବୁ। ଭଲକେ ନାଇଁ ଛଡ଼େଇ, ଆମେ ହେନ୍ତା ଛଡ଼ାସନ୍ ନ। ଆମର ବୁଆର କାଁ ଯିବା? ଯେନ୍ତା କରି ଛଡ଼େଇ ନେବେ, ସାପ ଫୁଟିଗଲା। ତମେ ଦେଖ ନା ଟିକେ। ଖାଇଲା ପିଲା ହିଁ କହେବ ହେନ୍ତା। ସଫା କଲେ ଖାଇବା ତ ନାଇଁ ଲାଗେ। କାଁ ହେଲା? ନିଜେ ସଫା କରବ ବେଲେ ଖାଇବାର୍ କେ ଭଲ୍ ନାଇଁ ଲାଗେ। ରାନ୍ଧବ ବେଲେ ଠିକ୍ ଲାଗ୍ବା। କିଏ ତୁମର ଏବେ ସଫା କରିଦେବା ତମର ଆରମ୍ଭ କରି। ହଲ୍ଦି ଦେଲେ କାଁ ହେସି ଏଇଟା? ହାଁ? ହଳଦୀ କେତେ? ହେଲା, ନି ଲଟକି। ଆଉ କାଣା ଭାଜୁଥିବ? ଭେଣ୍ଡି ନା ବାଇଗଣ? ଭେଣ୍ଡି ଯାଉଛେ ଭାଜି ଦେଲେ ନା। ଏ ସଣ୍ଡେ ତାକର୍ ଛୁଟି ଏ ବୋଲେ ରାନ୍ଧି ଦିଅ ଟିକେ ବୋଇଲେ ବୋଲେ ହେଟା ଆଜିକା ରାନ୍ଧି ଦଉଛନ୍ ତାମାନେ ମାଛ। ଚାରିଟା ମିର୍ଚା କାଟିଛେ, ମିର୍ଚା ମୁର୍ଚି ପାଉଡର ନାଇଁ। କାଶ୍ମୀରୀ ମିର୍ଚା। କେନ୍ ମିର୍ଚା ଏଟା? ଏଟା କଲର୍ ଏଟା। ମିର୍ଚା ଥୋଡ଼ି ରାଗ ମିର୍ଚା। ପୁରା ହାଫ୍ ମିର୍ଚା ଦଉଛେ ତ। ଓଇ ଜିରା ସୋର୍ଷ କିଛି ନାଇଁ ଦିଅ? ସୋର୍ଷ ବାଟି ବାଟି। ସୋର୍ଷ ବାଟି। ବାଟିଛେଁ ଯେ। ତ ହେଲା ଯେ ନା। ଧର। ଟମାଟୋ ଦେ। ଲେମ୍ବୁ। ନୁନ୍ ଟିକେ କମ୍ ଦେଇଥ, ପଛେ ଦେମା ଲଗେଇ ଟିକେ, ନୁନ୍ ଜହ ଦେଇ ବେଶୀ ତ। ଟିକେ କମ୍ ଦେଇଥ। ମୁଇଁ ନୁନ୍ ଜହ ଦେସି ତ, ହେଥିର୍ ଲାଗି ଟିକେ କମ୍ ଦେଇଥିସି ବୋଲୁଛେଁ। ଟେଷ୍ଟ କରିକି ଟିକେ ଖାଇନେବ, ଚାଖିନେବ। ବାକି ମସଲା আপনাର କେନ ଅଛେ, ହେଟା କେଁ? ବାକି ମସଲା ଏଥି ନି ଭର କେଁ? ନାଇଁ, ହେଟା ସଫା କରମି ବୋଲି ନା ଭରବା। ଯେନ୍ଟା ଅଛେ ଥେଇ ଦିଅ, ସଫା କରମି, ହେଟା ସରିଲେ କି ସଫା କରମି ବୋଲି ମୁଇଁ ନା କରବା। ପୁରା ଢାକ। ସଫା କଲେ, ରଖିଗଲେ ମସଲା ଛାଣେ। ଏନିକି ଦିଅ, ଏଇଟା ପୁଡ଼ି ଯିବା ମସଲା। ଟିକେ ହେଲେ ଟିକେ ଦେଇଦିଅ। କଲର୍ କଣ କାଶ୍ମୀରୀ ମିର୍ଚା ପ୍ୟାକେଟ୍ ଖୁଲବାର ନାଇଁ। ଇଟା କଲର୍ ଆଏ ବୋ, ରାଗ ନି କରେ କାଶ୍ମୀରୀ ମିର୍ଚା। ବେଶୀ ନାଇଁ ଖାବ। କାଇଁ? ପଛେ ରଖିଆବ। ନା, ରଖି ଆମେ ପଛେ ଟିଫିନ୍ ଚଲାବୁ। ହଁ, ଯ। ଆନମା ଆଜ୍ କାଲି। ଲେଖି ଦଉଛି। ମସଲା ମାନେ ଦେଲାନ? ମୋର୍ କେ ଯେନ୍ତା ଛାଡ଼ବା। ହଁ, ତ ଦେବ ତ ଆର୍ କାଣା, କେନ୍ତି ଖାଇବ ସେ? ଭଲ୍ ଲାଗ୍ବା ଏଟା, ସବୁ ଦିଅ। ବିଲୁଆ, ଚାରିଟା। କଲ, କଲ। ढीले हो जाओगी। ହଁ, ବେଶୀ ପାଏନ୍ ନାଇଁ ଦିଅ। ଠିକ୍ ନା? ଆଉ ଟିକେ ଦିଅ। ହଁ, ତ ଫୁଟବା କି ଏଥି ଆନି ପକାବ। ଓହ୍ଲେଇ ଦେମା? ହଁ। ମାଛ। ହଁ, ବନ୍ଦ କର। ନାଇଁ, ରୋକିଦେମି? ଦେଖ ହୋ, ହେନ୍ତା ନାଇଁ କରବ। ପିସ୍ ପିସ୍ କରି ଓହ୍ଲେଇବି ତ। ଲଟକି ଯାସି ଇଟା, ଏନ୍ତା ହେସି ତ।